ଜୁହାର, ଜୟ ମା ସମଲେଇ। ଇଚ୍ଛା ବେବି ଚ୍ୟାନେଲ୍‌ର ନୂଆ ଫ୍ରେଶ୍ ଭିଡ଼ିଓକେ ସ୍ୱାଗତ। ଆଜି ଆମେ ବୁଲିଯିମା ଭବାନୀପାଟଣାର ରାବଣଧାର ଜଳପ୍ରପାତ। ଲାଲ ଦୁପଟ୍ଟା ସମ୍ବଲପୁରୀ ସଙ୍ଗ୍ ସୁଟିଂ ହେଉଛେ। ଆଉ ଦେଖ କେନ୍ତା ଲତିକାକେ ଦେଖଲ, ଏଠାନ ସୁଟିଂ ସେଟ୍‌ରେ କେତେ ମଜା କରୁଛନ୍ ଯେ, ଭିଡ଼ିଓକେ ମୂଲରୁ ଲାଷ୍ଟ ତକ୍ ଦେଖ, ସବୁ କିଛି ଜାନି ପାରବ। ଇଟା ହଉଛେ ରାବଣଧାରର ଏଣ୍ଟ୍ରି। କେତେ ସୁନ୍ଦର ନି ଭିଉ ଦିଶୁଛେ ଦେଖ। ବହୁତଟେ ତ ଖରା ହଉଛେ ବେଲେ ହେତେ ଭିଡ଼ ଭୁଡ଼ା ନେଇନ। ଆର୍ ଇଠାନ ଏଣ୍ଟ୍ରି କରବେ ବେଲେ କାର୍‌ରଟା 40ରୁ 50 ଟଙ୍କା ଭିତରେ ନଉଛନ୍। ଆର୍ ପାଏନ୍ ପବନର ତ ଏତେ ସୁନ୍ଦର ଲାଗୁଛେ ଯେ କାଣା କହେମି ମୁଇଁ। ତ ଚାଲ ଭିତରକେ ଯିମା ଆର୍ କେନ୍ତା କରି କରି ସୁଟିଂ କରୁଛନ୍ ଲାଲ ଦୁପଟ୍ଟା ଯେ ସବୁ ଦେଖମା। ଇଟା ତ ଆମେ ପଲେଇ ଆସ୍ଲୁନ ଭିତର୍ ଆଡ଼େ। ଦେଖ, ଇଟା ଚାଲି ଚାଲି ଯାଉଛୁଁ ଦେଖବାର୍ ଲାଗି ପାଏନ୍ ପୁନି କେତେ ଅଛେ କାଣା ଯେ। ଛୁଆମାନେ ତ ଆମର୍ ଗାଧବାର୍ ଲାଗି ବହୁତ୍ ଉସତ୍ ହେଇଯାଉଛନ୍। ବେଲେ ଚାଲ ଦେଖମା, ପାଏନ୍ ପୁନି ଯଦି ଥିବା ବେଲେ ଗାଧମା, ମଜା ମସ୍ତି କର୍ମା, ତାପରେ ଦେଖିଯିମା ଲାଲ ଦୁପଟ୍ଟା କେନ୍ତା କରି ସୁଟିଂ କରୁଛନ୍ ଯେ ଗୀତଟା। ଆଉ ଲତିକାକେ ତ ମୁଇଁ ଦେଖେଇ ଦେଇଥିନି ପହଲା ଭିଡ଼ିଓ ଥି, ଦେଖିଥିବେ। ଆଉ ସୁଟିଂ କେନ୍ତା କେନ୍ତା କରି କରୁଛନ୍ ଦେଖମା ଚାଲ। ଇଟା ତ ପଲେଇ ଆସ୍ଲୁନ, ପାଏନ୍ ତ ଆସୁଛେ, ଖରା ହଉଥିଲେ ବି ପାଏନ୍ ଆସୁଛେ, ହେଲେ କାଁ କର୍ମା? ଗାଧବାର୍ ଲାଗି ସୁବିଧା ଏକା ହିଁ ନିନ ଏଠାନ, ଲେକିନ୍ ପାଏନ୍ ତ ବହୁତଟେ ଆସୁଛେ। ଆମେ ପାଏନ୍‌କେ ଦେଖି ଦୁଖା କରି ଖାଲି ପଲେଇ ଯାଉଛୁଁ ଏଟା। ଇ ଜାଗା ନିକେ ଆସ୍ବାର୍ ଲାଗି ହେଲେ ଭବାନୀପାଟଣା ଠାନୁ 15ରୁ 20 କିଲୋମିଟର ଭିତରେ ପଡ଼ବା। ଆଉ ଇଠାନ ସମ୍ବଲପୁରୀ ସଙ୍ଗ୍ ମାନେ ସୁଟିଂ କରୁଛନ୍, ଫଟୋ ମାନେ ହଉଛନ୍, ପ୍ରି ୱେଡିଂ ସଟ୍ ମାନେ କରୁଛନ୍। ବହୁତ ସୁନ୍ଦର ଜାଗା। ଆସ୍ଲେ ତ ଯିବାର୍ ଲାଗି ମନ୍ ନି ହୁଏ, ମନ୍‌ଟା ପୁରାପୁରି ମୋହି ନେବା। ଆଉ ଇଠାନ୍‌କେ ଆସ୍ବାର୍ ଲାଗି ହେଲେ ଜାନୁଆରୀ, ଡିସେମ୍ବରରୁ ଫେବୃଆରୀ, ମାର୍ଚ୍ଚ ତକ୍ ଆସିପାରବେ। ଆଉ ଇଟା ତ ଆମେ ଯାଇଛୁଁ, ଖରା ହଉଛେ ବେଲେ ଖରାରେ ଟିକେ ଭଲ୍ ନି ଲାଗବାର୍, ତ ଡିସେମ୍ବରରୁ ଜାନୁଆରୀ ଭିତରେ ଯଦି ଆସ୍ବେ ବେଲେ ଭଲ୍ ହେବା। ପିକନିକ୍ କରବାର୍ ଲାଗି ବି ବହୁତଟି ସୁବିଧା ଜାଗା ଅଛେ। ଇଟା ଆମେ ପଲେଇ ଆସ୍ନା ଯେନ୍‌ଠାନ ଲାଲ ଦୁପଟ୍ଟା ସମ୍ବଲପୁରୀ ସଙ୍ଗ୍ ସୁଟିଂ କରୁଛନ୍। ଚାଲ ଦେଖମା କେନ୍ତା କରି ସୁଟିଂ କରୁଛନ୍ ଯେ। ଇଠାନ ତ ଛୁଆମାନଙ୍କର୍ ଲାଗି ଖେଲବାର୍ ଲାଗି ସଲେନ୍, ଝୁଲା, ଆଉ ବି କେଁ କେଁଟା ମାନେ ବହୁତ କିଛି ଅଛେ। ଇଟା ତ ସୁଟିଂ ଚାଲିଛେ ବେଲେ ବହୁତଟେ ଭିଡ଼ ହଉଛନ୍। ଲକିତାକେ ତ ଦେଖିକରି ଆମେ ବହୁତ ହିଁ ଖୁସ୍ ହେଇଗନୁ। ଆଉ ସୁଟିଂଟା ତ ଦେଖନୁ ଆରୁ ବହୁତଟେ ମଜା ନଉଛୁଁ ଇଟା ଠିଆ ଉଠି କରି। ଆମେ ତ ସିଆଡ଼େ ଯେଇ ବି ନି ପାରବାର୍, ଏତେ ଭିଡ଼ ହେଇଛନ୍ ଯେ। ଆମେ ତ ଯେତେ ଯାଇଛୁଁ ସମସ୍ତେ ଇଟା ବସିକରି ସୁଟିଂ ଦେଖୁଛୁଁ। ଆଉ ଇ ଲାଲ ଦୁପଟ୍ଟା ସମ୍ବଲପୁରୀ ସଙ୍ଗ୍ ତ ରିଲିଜ୍ ହେଇ ସାରଲାନ, ଆପଣମାନେ ସମସ୍ତେ ଦେଖି ସାରିଥିବେନ। ଆଉ ଦେଖି ଯଦି ସାରିଛନ୍ ବେଲେ କେନ୍ତା ଲାଗୁଛେ ଯେ କମେଣ୍ଟରେ କହେବେ। ଆଉ ଇ ସୁଟିଂରଟା କେନ୍ତା ହେଇଛେ ଯେ ସବୁ କମେଣ୍ଟରେ କହେବେ। ଇଟା ହଉଛନ୍ ରାବଣଧର ଜଳପ୍ରପାତ। କେତେ ସୁନ୍ଦର ଲାଗୁଛେ ଦେଖ। କାଁ ହେଲା ଯିନି ଇଠାନ୍‌କେ ଆସ୍ବେ ସମସ୍ତେ ଆର୍ ସୁଟିଂ କରବେ, ଫଟୋ ହେବେ। ଆଉ ସବୁବେଲେ ଇଠାନୁ ପାଏନ୍ ବାହାରୁଛେ ନ, ମହାଦେବ ବାବା ଠାନ ପାଏନ୍ ପଡୁଛେ ନ। ଆମର୍ ତ ଛୁଆମାନେ ଇଟା ରେଡି ରୁଡା ହେଇକରି ଗାଧି ବାହାରଲେ। ଆଉ ଇଛାର୍ ବାପା ଠାନ ତ ସେ ସୁଟିଂର ଡାଇରେକ୍ଟର, ପ୍ରଡ୍ୟୁସର କିଏ କିଏ ଅଛନ୍ ଯେ ସମସ୍ତେ କଥାବାର୍ତ୍ତା ଲାଗୁଛନ୍। ଆମର୍ ଛୁଆମାନେ ଦେଖ କେତେ ମଜା କରୁଛନ୍, ଗାଧା ଗୁଧି କରୁଛନ୍, କେତେ ନି କେତେ ମଜା କରୁଛନ୍। କେତେ ନି ପାଏନ୍ ଆଉଛେ ଦେଖ। ଯଦି ଏତେ ପାଏନ୍ ଖରା ମାସେ ଯଦି ଆସୁଛେ ବେଲେ ବର୍ଷା ମାସେ କେତେ ନି ପାଏନ୍ ଆସୁଥିବା। ଆମର୍ ଛୁଆମାନେ ତ ଗାଧି ଗୁଧା କରି ମଜା କରିଦେଲେ। ଆମର୍ ବି ଗାଧବାର୍ ମନ୍ ବହୁତଟେ ଥିଲା, ହେଲେ କାଣା କର୍ମା, ସୁଟିଂ ତ ଚାଲିଥିଲା ଇଆଡ଼େ ବେଲେ ବହୁତ ଭିଡ଼ ଭାଡ଼ ଥିଲେ, ସେଥିର୍ ଲାଗି ଆମେ ଗାଧି ଗୁଧା ନି ପାରଲୁନ। ଆଉ ଇନ ମହାଦେବ ବାବା ପାଖରେ ମଲି ଫୁଲ୍ ତ ଏତେ ସୁନ୍ଦର ହେଇଛେ ଆର୍ ଏତେ ବାସ୍ନା ଚହଟି ଯାଉଛେ ସବୁଆଡ଼େ। ତ ଦେଖଲେ ତ ସୁଟିଂ ସେଟ୍‌ରେ କେନ୍ତା କେନ୍ତା କରୁଥିଲେ ଯେ, ସୁଟିଂ କେନ୍ତା କରୁଥିଲେ ଯେ, ଆଉ ଲକିତାକେ ତ ଦେଖି ପାରିଥିବେ ମୋର୍ ଭିଡ଼ିଓ ଥି। ଆମେ ତ ଏଠାନ୍‌କେ ଆସିକରି ବହୁତ ହି ମଜା କନୁ। ଆର୍ କାଣା ଡେରି କଲେ ସମସ୍ତେ? ଇଟା ତ ବର୍ଷା ମାସ୍ ଆସ୍ଲାନ, ସମସ୍ତେ ଆସୁନ୍ ଏଠାନ୍‌କେ ଆର୍ ମଜା ମସ୍ତି କରୁନ୍। ଆଉ ଅଧା ତ ଏଠାନ ସୁଟିଂ କରବେ ତାହେଲେ ବେଲେ ସେମାନେ ଏଠାନ୍‌କେ ଆସୁଛନ୍ ସୁଟିଂ କରବାର୍ ଲାଗି। ତ ଲତିକାକେ ଦେଖିକରି କେନ୍ତା ଲାଗଲା କମେଣ୍ଟରେ କହୁନ୍, ଆଉ ଇଛା ବେବି ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍, ସେୟାର କରୁନ୍। ଜୁହାର, ଜୟ ମା ସମଲେଇ।